ସମ୍ବଲପୁରୀ ଭାଷାରେ ମୁଇଁ ଯୋଜନା କରୁଛି। ଆଉ ନିଶ୍ଚୟ ଈଶ୍ୱର ମତେ ଆଶୀର୍ବାଦ କରନ୍ତୁ। ଆଉ ଅନେକ ଲୋକମାନେ ଯାହା ଏଇ ବିଷୟକୁ, ଯୋନା ବିଷୟରେ ଅଛି ଏଇ ସପ୍ତାହର ପାଠ, ଏଥିରେ ବହୁତ ପରିମାଣରେ ଧାର୍ମିକତା ପାଇଁ ଶିଖିବା ପାଇଁ ଅନେକ ଗୁଡ଼ିଏ ବିଷୟ ଅଛି। ସେଥିପାଇଁ ମୁଁ ଈଶ୍ୱରଙ୍କୁ ଧନ୍ୟବାଦ ଦଉଛି। ଆଉ ଆରମ୍ଭ କରିବା ପୂର୍ବରୁ ମୁଁ ଛୋଟ ପ୍ରାର୍ଥନା କରୁଛି। ଦୟାରେ ପରିପୂର୍ଣ୍ଣ ସୃଷ୍ଟିକର୍ତ୍ତା, ରାଜାଧିରାଜା, ପବିତ୍ର ପରମେଶ୍ୱର ପିତା, ଧନ୍ୟବାଦ ଦଉଛେଁ। ସୁନ୍ଦର ଅବସର ଦେଲ ପିତା, ତୁମର ବାକ୍ୟ ଅଧ୍ୟୟନ କରବା ଲାଗି, ଅନେକ ଭାଇ ଭଉଣୀ ମାନଙ୍କ ଠାନେ ପହୁଞ୍ଚାବାର ଲାଗି। ଆଉ ଇ ସମୟକେ ମୁଇଁ ମୂଲ୍ୟବାନ ମନେ କରୁଛେଁ। ଆସ ପିତା, ଯେନ୍ ବାକ୍ୟକେ ମୁଇଁ କହେବା ଲାଗି ଯାଉଛେଁ ଆଜି, ଇ ବିଷୟ ମତେ ଉତ୍ତମ ରୂପେ ଆତ୍ମିକ ଭାବରେ ମୋର ସୋଚରେ, ବିଚାରରେ, ହୃଦୟରେ ପରିଚାଳନା କର ଆର୍ ମତେ ସାହାଯ୍ୟ କର, ଯେପରି ଭାବରେ ଯେନ୍ ଭାଇ ଭଉଣୀ ମାନେ ଇ ବିଷୟକେ ଶୁନବେ, ଇ ବିଷୟକେ ପଢ଼ବେ, ଆଉ ଇ ବିଷୟରୁ ସେମାନେ ଅବଗତ ହେଇପାରୁନ୍, ଜାନି ପାରୁନ୍। ଆଉ ନିନିମରେ ପରମେଶ୍ୱର ତାହାକେ ଜୁନୁସକେ ପଠାଉଛେ, କିନ୍ତୁ ସେ ପଲେଇ ଯାଉଛେ। ସେ ବିଷୟଟା ବହୁତ ଭଲ ଭାବରେ ମୁଇଁ ଉପକୃତ ପାରମି, ଉପକୃତ କରି ପାରମି ଲୋକମାନଙ୍କର ଲାଗି, ଏଥିଲାଗି ମତେ ଆଶୀର୍ବାଦ କର। ମାଗବାର ତ ଅନେକ କିଛି ଅଛି ପିତା, ଯେନ୍ଟା ନାଇଁ ମାଗି, ତୁମେ ଜାନୁଛ, ପୂରଣ କର। ମୋର ଇଚ୍ଛା ନୁହେଁ, ତୁମର ଇଚ୍ଛାକେ ସଫଳ କର। ଇ ଛୋଟ ପ୍ରାର୍ଥନାକେ ପ୍ରିୟ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମଧୁର ନାଁ ଥି ମାଗୁଅଛି ପିତା, ଶୁନିକି ସ୍ୱର୍ଗରାଜ୍ୟରେ ଗ୍ରହଣ କର। ଆମେନ୍। ମୁଇଁ ସର୍ବପ୍ରଥମେ ଈଶ୍ୱରଙ୍କୁ ଧନ୍ୟବାଦ ଦଉଛେ ଇ ସୁନ୍ଦର ଅବସର ଲାଗି। ଆଜିର ପାଠ ଯୋନା ବିଷୟରେ ଅଛେ, ଆଉ ତାର କଣ୍ଠସ୍ଥ ପଦ ଅଛେ ଯୋନା 4ର 11 ବିଷୟରେ, ବିଷୟ ଲେଖା ହେଇଛେ। ଆର୍ ଇ ବିଷୟକେ ଆମେ ମାନେ ଏଛେନ୍ ଦେଖମା। ଆଉ ଇନେ କାଣା ଲେଖା ହେଇଛେ? ତେବେ ଯହିଁ ମଧ୍ୟରେ ଦକ୍ଷିଣ ଓ ବାମ ହସ୍ତରେ ପ୍ରଭେଦ ନ ଜାଣିବାର 1,20,000ରୁ ଅଧିକ ଲୋକ, ଅନେକ ପଶୁ ଅଛନ୍ତି, ସେହି ନିନିବେ ନଗରର ପ୍ରତି ଆମ୍ଭେ କି ଦୟା ନ କରିବା? ପରମେଶ୍ୱର ନିନିମର ବାସୀମାନଙ୍କୁ, ନିନିମ ନଗରରେ ଥିବା ଲୋକମାନଙ୍କୁ ପରମେଶ୍ୱର ତାଙ୍କର ଦୟା ଅନୁଗ୍ରହ ତାଙ୍କର ଉପରେ ବର୍ଷଉଛନ୍। ଜାନିଛନ୍, ନିନିମ ନଗରର ଲୋକମାନେ ସତ୍ୟତାରେ ନାଇଁ ଥିଲେ। ଆଉ ନିନିମ ନଗର ବହୁତ ବଡ ସହରଟିଏ। ଆଉ ସେନେ 1,20,000 ଲୋକ ସେନେ ବାସ କରସନ୍। ଆଉ ଏନ୍ତା ସମସ୍ତଙ୍କୁ ନାଇଁ ଜାନୁତ୍ ବୋଲିକିରି ଈଶ୍ୱରଙ୍କର ଇଚ୍ଛା ନୁହେଁ। ଆଉ ସେମାନେ ସଭେ ଜାନୁତ୍ ବୋଲିକିରି ଯୋନାକେ ସେ ଜାଗାକେ ନିଆଯାଉଛେ। ଆଉ ଯୋନା ସେ ଜାଗାରେ ପହଞ୍ଚିଛେ, ପରମେଶ୍ୱର ତାକେ ଆଗରୁ ମନୋନୀତ କରିଥିଲେ। ଆଉ ସେ ନିକେ ଯାଇଥିଲେ ଯୋନା, ନିନିମର ଲୋକମାନଙ୍କର ସହିତ ସଂଯୁକ୍ତ ହେଇଥିଲା, କଥାବାର୍ତ୍ତା ଲାଗିଥିଲା, ସେମାନଙ୍କୁ ଧାର୍ମିକତାରେ ବି ପରମେଶ୍ୱରଙ୍କର ବିଷୟରେ ବି ଅବଗତ କରାଇଥିଲା। ଆଉ ବହୁତ ଲୋକମାନେ ଧାର୍ମିକତାରେ ଥିଲେ, ଫେରି ଆସିଥିଲେ ବି। କିନ୍ତୁ ସମୟ ପରିବର୍ତ୍ତନ ହେବା ପରେ ପରେ ଯୋନା ସେମାନଙ୍କ ଠାନୁ ଦୂରେଇ ଯାଉଛେ। ଆଉ ପରମେଶ୍ୱର ସେଇ ଯୋନାକୁ ପୁଣି ଆଉ ଥରେ ତାକେ କେନ୍ତା ବ୍ୟବହାର କରୁଛନ୍, ଆଉ ସେ ବିଷୟରେ ଆମର ମାନଙ୍କର ଲାଗି ବହୁତ ବଢିଆ ମେସେଜ ଅଛେ। ପରମେଶ୍ୱର ଆମକୁ ଯେତ୍କି ଭଲ ପାଏସନ୍, ସମସ୍ତଙ୍କୁ ସେତ୍କି ଭଲ ପାଏସନ୍। ଆଉର୍ ଯୋନା ଈଶ୍ୱରଙ୍କୁ ଭଲ ପାଉଥିଲା, କିନ୍ତୁ ଅନେକ ସମୟରେ ସେ ଯୋନା ଠାନୁ ବି, ପରମେଶ୍ୱରଙ୍କ ଠାନୁ ବି ଦୂରେଇ ଯିବା ଲାଗି ସେ ଚିନ୍ତା କରୁଛେ, କାହିଁକି ନା ଗୁଟେ ରାଗି ଲୋକ ଥିଲା। ଆଉ ସେ ରାଗି ଲୋକର ଅନେକ ସମୟରେ ଅନେକ ପ୍ରକାର ଚିନ୍ତା ଭାବନା ବି ଥିଲା, କିନ୍ତୁ ପରମେଶ୍ୱର ସେ ରାଗି ଲୋକକେ ନମ୍ରତାକେ ଆନୁଛନ୍। ଆଉ ତାର ରାଗ ଦ୍ୱାରା ଯେନ୍ କର୍ମ କରୁଛେ ଆଉ ଈଶ୍ୱରଙ୍କର ବିରୁଦ୍ଧାଚରଣ କରୁଛେ, ସେଥିର୍ଲାଗି ତାକେ କେନ୍ତା ବ୍ୟବହାର କରୁଛନ୍। ପରମେଶ୍ୱର ରାଗ ରଶ୍ମିରେ ନୁହେଁ, ସ୍ନେହରେ, ମମତାରେ, ତାଙ୍କର ଦୟାରେ, ତାଙ୍କର ଅନୁଗ୍ରହରେ ଆମ ସମସ୍ତଙ୍କର ହୃଦୟକେ ପରିବର୍ତ୍ତନ କରୁଛନ୍। ଆଉ ସେ ପରିବର୍ତ୍ତନ ଜୀବନକେ ଆମେ ମାନେ ଆଜକା ପଢ଼ମା, ଯାହା ନିନିବର ଲୋକମାନଙ୍କ ଲାଗି ପରମେଶ୍ୱରଙ୍କର ଯେନ୍ ଦୟା ଅନୁଗ୍ରହ ଅଛେ, ସେମାନଙ୍କୁ ସଚେତନ କରବାର ଲାଗି, ଧାର୍ମିକତା ଦେବାର ଲାଗି। ଈଶ୍ୱରଙ୍କର ଇଚ୍ଛା ଅଛେ ଯେ କେହି ନାଇଁ ମରୁ, ସମସ୍ତେ ସ୍ୱର୍ଗରାଜ ଯାଉନ୍। ଆଉ ପରମେଶ୍ୱର ଏଟା ଆଗରୁ ଯୋଜନା କରିଥିଲେ। ଆଉ ସେଇ ଜାଗାରେ ଯୋନାକେ ବ୍ୟବହାର କରୁଛନ୍, ଆଉ ଯୋନା ମାଧ୍ୟମରେ ତାକେ ମନୋନୀତ କରୁଛନ୍, ଆଉ ଯୋନାକେ କହୁଛନ୍, "ଯା ତୁଇ ନିନିବ ନଗରକେ।" କିନ୍ତୁ ଯୋନା ସେଇ ଜାଗାରେ ଯିବାର ଜାଗାରେ ସେ ଯୋନାର ଲୋକମାନଙ୍କୁ ଜାନିଥିଲା, ସେମାନେ ଦେବାଦେବୀ ପୂଜା ଧଜା ଆଉର୍ ବହୁତ କଠୋର ବାଲେ ଲୋକ ଥିଲେ, ସେଥିଲାଗି ସେମାନଙ୍କର ଉପରେ ରାଗି ଥିଲା। ଆଉ ପରମେଶ୍ୱର ଯୋନାକେ ପଠାବାର ଇଚ୍ଛା କରିଥିଲେ ମଧ୍ୟ ଯୋନା ସେନକେ ନାଇଁ ଯାଇକିରି ଈଶ୍ୱରଙ୍କର ବିରୁଦ୍ଧରେ ଅଲଗା ଆଡ଼େ ପଲାବା ଲାଗି ଯୋଜନା କରୁଛେ। ଆଉ ସେଥିଲାଗି ଈଶ୍ୱର ତାକେ ସାନ୍ତ୍ୱନା ଦଉଛନ୍, ଈଶ୍ୱର ତାକେ ଏ ବିଷୟରେ ତାକେ ଅବଗତ କରଉଛନ୍। ଆଉ ସେ ବିଷୟରେ ଏଠାନେ ଲେଖା ହେଇଛେ ଯୋନା 4:3ରେ, ଏହେତୁ ହେ ସଦାପ୍ରଭୁ, ବିନତି କରେ, ଏବେ ମୋ ପ୍ରାଣ ମୋ ଠାରୁ ନିଅ, କାରଣ ମୁଁ ବଞ୍ଚିବା ଅପେକ୍ଷା ମୋହର ମରିବା ଭଲ। ସେଇ ନିନିବ ନଗରକେ ଯିବାର ଲାଗି ଇଚ୍ଛା ନାଇଁନ ଯୋନାର, ଆଉ ଯୋନା ସେନିକେ ଯିବାର ଲାଗି ନାଇଁ ଚାହେଁବାର। ଯୋନାକେ ପରମେଶ୍ୱର ବାଛିଛନ୍, ତାକେ ନିନିବ ନଗରର ଲୋକମାନକୁ ଯେତ୍କି ଭଲ ପାଏସନ୍, ତାର୍ ଠାନୁ ବି ଆଉ ଯୋନାକେ ଭଲ ପାଏସନ୍ ଈଶ୍ୱର। ଆଉ ହେଥିଲାଗି ସେ ଯୋନାକେ ପଠଉଛନ୍ ନିନିବ ନଗରକେ। କିନ୍ତୁ ଭୁଲ ବଶତଃ ଯୋନା ପରମେଶ୍ୱରଙ୍କ ଠାନେ ପ୍ରାର୍ଥନା କରୁଛେ, ହେ ପ୍ରଭୁ, ମୋର୍ ସେନିକେ ଯିବାର ଇଚ୍ଛା ନାଇଁନ, କାହିଁକି ନା ସେନର୍ ଲୋକମାନଙ୍କର ଚାଲିଚଲନ ଜାନିଛେ, ହେଥିଲାଗି ପରମେଶ୍ୱରଙ୍କ ଠାନେ କହୁଛେ, ମୋର୍ ଜୀବନ ନାଇଁ ଯ ପ୍ରଭୁ, କିନ୍ତୁ ମତେ ସେଠାନକେ ନାଇଁ ପଠ, ମୋର୍ ଯିବାର ଇଚ୍ଛା ନାଇଁନ। ଆଉ ଯାହା ପରମେଶ୍ୱର ଠାନେ ପ୍ରାର୍ଥନା କରୁଛେ, ସେଟା ହିଁ ସେ କରୁଛେ, ଆଉ ଯିବାର ଲାଗି ନାଇଁ କରବାର। ଆଉ ଯେତେବେଲେ ପରମେଶ୍ୱର ସେ ତାକୁ ମନୋନୀତ କରିଛନ୍ ଆଉ ସେ ନିନିବ ନଗରକେ ଯିବାର ଲାଗି, ସେ ଲୋକମାନଙ୍କ ଭଲ କରି ଇଏ ଜାନିଛେ, ସେ ଲୋକମାନଙ୍କର ରହନ ସହନକେ, ସେମାନଙ୍କର ଚାଲିଚଲନକେ, ସେମାନଙ୍କର ସହିତ ବସିଛେ, ଉଠିଛେ, ଧାର୍ମିକତା ବିଷୟ ବି ସେମାନଙ୍କୁ ଅବଗତ କରିଛେ। ଆଉ ବହୁତ ଲୋକ ଧାର୍ମିକତାରେ ଆସୁଥିବାର ସମୟରେ ସେମାନଙ୍କୁ ବି ସଚେତନ କରିଛେ, ଆଉ ସେଥିଲାଗି ସଭେ ଜାନୁଥିଲେ ଯୋନାକେ। ଆମେ ଏନେ ଦେଖୁଛୁଁ, ତାରପରେ ଆମେ ସେ ବିଷୟରେ ଆମର ମାନଙ୍କର ଲାଗି ବହୁତ ଭଲ ବିଷୟ ଅଛେ। ଆର୍ ମାଥିଉ ତାର 12ର 41ରେ, ନିନିବର ଲୋକମାନେ ବିଚାରରେ ଏହି ବର୍ତ୍ତମାନ ପୁରୁଷ ସହିତ ଉଠି ଏମାନଙ୍କୁ ଦୋଷୀ କରିବେ, କାରଣ ସେମାନେ ଯୂନୁସଙ୍କୁ ପ୍ରଚାରରେ ମନ ପରିବର୍ତ୍ତନ କରିଥିଲେ। ଆଉ ଦେଖ, ଯୂନୁସ ଅପେକ୍ଷାରେ ମହତ୍ ବିଷୟ ଏ ସ୍ଥାନରେ ଅଛି। ଯୂନୁସର ବିଷୟରେ ଆମେ ଦେଖୁଛୁଁ, ଯୂନୁସ ସେମାନଙ୍କୁ ପରିବର୍ତ୍ତନ କରିଥିଲା, ସେମାନଙ୍କୁ ସାହାଯ୍ୟ କରିଥିଲା। ଯୂନୁସ ସେଠାନୁ ପଲେଇ ଆସିଛେ, ପରମେଶ୍ୱର ପୁଣି ଥରେ ସେମାନଙ୍କର ଉପରେ ଈଶ୍ୱରଙ୍କର ଦୟା, ଈଶ୍ୱରଙ୍କର ଅଧିକାର, ଈଶ୍ୱରଙ୍କର ସମସ୍ତଙ୍କ ପ୍ରତି ସେ ନିନିବ ନଗର 1,20,000 ଲୋକମାନଙ୍କୁ ଧାର୍ମିକତା ଦେବା ଲାଗି ମନୋନୀତ କରିଛନ୍। ଆଉ ଯେନ୍ ଭାଗଡ଼ା, ଯେନ୍ ଇଏ ଯୋନା ପଲାବା ଲାଗି ଚେଷ୍ଟା କରୁଛେ, ପୁଣି ପରମେଶ୍ୱର ତାର ଉପରେ ବିପଦ ଆନୁଛନ୍। ତାକେ ଯେନ୍ ଜାହାଜରେ ଯିବାର କଥା, ସେ ଜାହାଜରେ ସେ ପରମେଶ୍ୱରଙ୍କ ଜାଗାକେ ନାଇଁ ଯାଇକିରି ସେ ଉଲ୍ଟା ପଲଉଛେ, ତର୍ଶୀଶକେ ପଲଉଛେ, ଆଉ ମୁଇଁ ନାଇଁ ଯାଁ ବୋଲିକିରି କହୁଛେ। କିନ୍ତୁ ଏଠାନେ ଆମେ ଦେଖମା ଯେ ପରମେଶ୍ୱର ଯୋନାକେ ନାଇଁ ଛାଡ଼ବାର। ଆଉ ଯୋନା ଜାଣା ପ୍ରାର୍ଥନା କରୁଛେ, ହେଲେ ବି ଯୋନାର ହୃଦୟକେ, ଚିନ୍ତା ବିଚାରକେ ପରମେଶ୍ୱର ଜାନୁଛନ୍। ଆଉ ଯୋନାକେ ସେଥିଲାଗି ବ୍ୟବହାର କରୁଛନ୍। ଆଉ ଯେତେବେଲେ ସେ ଜାହାଜରେ ସେ ଚଢ଼ଲା, ଆଉ ସେ ଜାହାଜର ପୁରା ତଲକେ ପଲେଇ ଯାଇଛେ ଆଉ ଶୋଇ ପଡ଼ିଛେ। ପରମେଶ୍ୱର ଦେଖିଲେ ଯେ ସେ ତର୍ଶୀଶକେ ପଲଉଛେ, ତାପରେ ଏଡ଼େ ବଡ଼ ଜାହାଜ, ସେ ଜାହାଜକେ ପରମେଶ୍ୱର ବାୟୁ ଦ୍ୱାରା ଆଉ ପବନ ଆସୁଛେ, ଲହଡ଼ି ମାରୁଛେ, ଆଉର ବାଧା ପ୍ରାପ୍ତ ହଉଛେ, ଆଉ ସେ ଡଙ୍ଗା ଶାନ୍ତ ନାଇଁ, କିନ୍ତୁ ଉଲ୍ଟିବାର ବାଗିର ହେଇଯାଉଛେ। ଯାହା ଲୋକମାନେ ବସିଛନ୍, ସେମାନେ ବି ପାଣି ଭିତରେ, ପାଣି ଚାପେଟରେ ଯିବାର ବାଗିର ହେଇଯାଉଛନ୍। ତାପରେ ସେମାନେ ଚିନ୍ତା କରୁଛନ୍, ଏଟା କାଏଁଥି ଲାଗି ଏନ୍ତା ହଉଛେ ବୋଲିକିରି। ଆମେ ଦେଖୁଁ, ତାରପରେ ରବିବାର ପାଠରେ ସେ ବିଷୟରେ ଆମର ମାନଙ୍କ ଲାଗି ବହୁତ ବଢିଆ ପାଠ ଦିଆଯାଉଛେ। ଆଉ ପରମେଶ୍ୱର କେନ୍ତା ତାହାକେ ସୁରକ୍ଷା କରୁଛନ୍, କେନ୍ତା ତାହାକେ ସେଇ ପାଣିରୁ ଗୁଲିବାଣ୍ଟ କରବାର ଦ୍ୱାରା ତାକେ ଧରା ପଡୁଛେ, ଧରା ପଡି ଯିବାର ପରେ ତାକେ ସେଇ ଇଏ ସମୁଦ୍ରରେ ତାକେ ପକା ଯାଉଛେ। ଆର୍ ପକେଇ ଯାଇକିରି ତାପରେ ସେ ସମୁଦ୍ରରେ ଗଭୀର ଜଲ ଆଉର୍ ଜଗଲ ଆଉର୍ ପାଣି ଲହଡ଼ା ତାକେ ଏତେ ବ୍ୟସ୍ତ କରୁଛେ, ଆଉର୍ ପୁଣି ଥରେ ସେ ପାଣି ଭିତରେ ସମୟ ତାକେ ମିଲୁଛେ ଆଉ ପରମେଶ୍ୱରଙ୍କ ଠାନେ ପ୍ରାର୍ଥନା କରୁଛେ। ଜଣକର ଲାଗି ଅନେକ 1,20,000 ଲୋକମାନଙ୍କୁ ବଞ୍ଚାବାର ଲାଗି ପରମେଶ୍ୱର ଯାହାକେ ବ୍ୟବହାର କରୁଛନ୍, ତାକେ ବି ନାଇଁ ଛାଡ଼ବାର। ଆଉର୍ ତାକେ ବି ତାର ମନକେ ଫେର୍ ନମ୍ରତା କରୁଛନ୍, ଆଉର୍ ତାର ହୃଦୟରେ କାର୍ଯ୍ୟ କରୁଛନ୍, ଆଉର୍ ସେ ପ୍ରାର୍ଥନା ପୁଣି ଥରେ କରୁଛେ। ଆଉ ତାରପରେ ଆମେ ଦେଖମା ରବିବାର ପାଠରେ ସନ୍ଦେଶ ବାହକ ଦୂତ ଥିଲା। ନିନିବ ନଗରର ସନ୍ଦେଶ ବାହକ ଦୂତ ଥିଲା ଯୋନା। ବଡ଼ ସଫଳତା ନିନିବର ଲୋକମାନଙ୍କର ଲାଗି, ପାପରୁ ଫେରାବାର ଲାଗି, ସେମାନଙ୍କର ଭିତରେ ସଚେତନତା ଆନବାର ଲାଗି, ପରମେଶ୍ୱର ସେଇ ଯୋନାକେ ବ୍ୟବହାର କରିଛନ୍। କିନ୍ତୁ ସଚେତନ ଜାଗାରେ ସେ କାଣା କରୁଛେ? ସଚେତନ ଜାଗାରେ ସେ ଇଚ୍ଛା ନାଇଁ କରବାର, ଆଉ ପରମେଶ୍ୱରଙ୍କର ବିରୁଦ୍ଧାଚରଣ କରୁଛେ। ସେମାନେ ମନ ପରିବର୍ତ୍ତନ କରନ୍ତି। ଯୋନା ଗୁଟେ ଇଚ୍ଛୁକ ନିନିବ ନଗର ଲାଗି ଥିଲା, ଆଉ ପରମେଶ୍ୱର ତାକେ ବାଛିଥିଲେ। କିଛି ପରିମାଣରେ ଯେତେବେଲେ ପରମେଶ୍ୱର ଯୋନାକେ ପଠଉଛନ୍, ଯୋନା ନିନିବକେ ଯୋନା ଯିବାର ଲାଗି କୁଣ୍ଠାବୋଧ କରୁଛେ। ଯୋନାର ଭରସା ପରମେଶ୍ୱରଙ୍କ ପ୍ରତି ନାହିଁ, ଯୋନାର ଭରସା ପରମେଶ୍ୱରଙ୍କ ଉପରେ ନାଇଁନ। ଇଟା ଯୋନା ହେଥିଲାଗି ଈଶ୍ୱରଙ୍କର ଇଚ୍ଛାକେ ନାଇଁ ପାଳନ କରିକି ସେ ଅଲଗା ଆଡ଼େ ପଲଉଛେ। ଆର୍ ଇ ବିଷୟକେ ଆମେ ଇନେ ଦେଖୁଛୁଁ, ଯୋନାର ପାଖରେ ବିଶ୍ରାମ ବା ଶାନ୍ତି ନାହିଁ। ଈଶ୍ୱରଙ୍କ ପ୍ରତି ତ ବିଶ୍ୱାସ ନାଇଁନ, ଈଶ୍ୱରଙ୍କ ପ୍ରତି ଭରସା ନାଇଁନ, କାହିଁକି ନା ଯେନ୍ ଜାଗାରେ ତାର ଇଚ୍ଛା ନାଇଁନ, ସେ ଜାଗାରେ ପରମେଶ୍ୱର ପଠଉଛନ୍, ହେଥିଲାଗି ସେ ଈଶ୍ୱରଙ୍କର ବିରୁଦ୍ଧାଚରଣ କରୁଛେ। ଆର୍ ଇ ବିଷୟକେ ଆମର ମାନଙ୍କର ଲାଗି ବହୁତ ବଢିଆ ଏଠାନେ ଲେଖା ହେଇଛେ, ମାଥିଉ ତାର 11ର 29 ଆଉ 30ରେ ଇ ବିଷୟରେ ଆମେ ମାନେ ଟିକେ ଦେଖୁଁ। ଏଠାନେ ବହୁତ ବଢିଆ ପାଠ ଲେଖା ହେଇଛେ, ମୋର ଜୁଆଳି ଆପଣା ଆପଣା ଉପରେ ଘେନ, ପୁଣି ମୋ ନିକଟରୁ ଶିଖ, କାରଣ ମୁଁ ମୃଦୁଶୀଳ ଓ ନମ୍ରଚିତ୍ତ, ଆଉ ତୁମେମାନେ ଆପଣା ଆପଣା ଆତ୍ମାରେ ବିଶ୍ରାମ ପାଇବ। ଏଣୁ ମୋହର ଜୁଆଳି ସହଜ, ମୋହର ଭାର ଉଶାସ। ଆମେ ଏଠାନେ ଦେଖୁଛୁ ପରମେଶ୍ୱରଙ୍କର ଭାର ବିଶ୍ୱାସ ଭରସା ଜୀବନ ଯାପନ କରୁଥିବା ଲୋକମାନଙ୍କର ଲାଗି କେତେ ଉଶାସ ଆଏ, କେତେ ସହଜ ଆଏ। ଈଶ୍ୱରଙ୍କ ଠାନେ ବିଶ୍ୱାସ ଭରସା କରବା ଲାଗି, ଈଶ୍ୱରଙ୍କର ପବିତ୍ର ବାକ୍ୟକେ, ବ୍ୟବସ୍ଥାକେ ନିଜର ଜୀବନରେ ଆନବା ଲାଗି, ସତ୍ୟତାରେ, ବିଶ୍ୱାସରେ, ସମାଜରେ, ବାହାରେ, ପରିବାରରେ ଜାଗ୍ରତ ହେବା ଲାଗି, ନିଜେ ଯଦି ଈଶ୍ୱରଙ୍କର ସନ୍ତାନ ହେବା ଲାଗି ଚାହୁଁଛ ତ ଅନ୍ୟମାନଙ୍କୁ ବି ସଚେତନ କରବା ଲାଗି ଆମକୁ ଈଶ୍ୱର ପ୍ରେରଣା ଦଉଛନ୍। ଆଉ ଶାରୀରିକ ଜୀବନରେ ଇ ଜୀବନ ଯଦି ଅଛେ, ଆଜ୍ ଅଛେ, ଆମେ ଯଦି ଏନ୍ତା ମୁହୂର୍ତ୍ତ ପାଇଛୁଁ, ଏନ୍ତା ସୁଯୋଗ ପାଇଛୁଁ, ଆର୍ ଯୋନାକେ ବହୁତ ବଢିଆ ସୁଯୋଗ ଦେଇଛନ୍, ସମୟ ଦେଇଛନ୍ ପରମେଶ୍ୱର, ଆଉ ସେ ତାକେ ମରବାର ଲାଗି ନାଇଁ, ମରବାର ଲାଗି ଯଦି ତାଙ୍କର ପରମେଶ୍ୱରଙ୍କ ଇଚ୍ଛା ଥିତା, ତାହେଲେ ତାକେ ଛାଡ଼ି ଦେଇତେ ସେ ସମୁଦ୍ରରେ ଆଉ ସେନେ ମରି ଯାଏତା। କିନ୍ତୁ କାଏଁଥି ଲାଗି ଯୋନାକେ ପରମେଶ୍ୱର ନାଇଁ ଛାଡ଼ଲେ? ଯୋନାକେ ପୁଣି ପରମେଶ୍ୱର କେନ୍ତା ଭାବରେ ତାକେ ରେଡି କରୁଛନ୍, କେନ୍ତା ଭାବରେ ତାକେ ଯୋଜନା କରୁଛନ୍, ଆର୍ କେନ୍ତା ନିନିବକେ ନେଉଛନ୍, ସେ ବିଷୟରେ ଆମେ ଆଗକେ ଦେଖମା। କିନ୍ତୁ ଇଠାନେ ଆମେ ସେ ବିଷୟକେ ଦେଖୁଁ ଯେ ପରମେଶ୍ୱର ଆମର ମାନଙ୍କର ଲାଗି ଯେନ୍ ବ୍ୟବସ୍ଥାକେ ରଖିଛନ୍, ସେଟା ଓଜନ ନୁହେଁ। ଗୁଟେ ଲୋକ ତାର ଜୀବନ ଭର ବହେଲେ ବି କେବେ ବି ତାକେ ଥକା ନାଇଁ ଲାଗେ, କେବେ ବି ତାକେ ତକଲିଫ ନାଇଁ ଲାଗେ, ଆର୍ କେବେ ବି ତାର ଜୀବନରେ ସେ ଯେନ୍ ସାନ୍ତ୍ୱନା, ଯେନ୍ ଶାନ୍ତି, ଯେନ୍ ବିଶ୍ରାମ ଦେବା ଲାଗି ଈଶ୍ୱର ଚାହୁଁଛନ୍, ବାସ୍ତବରେ ସେ ଲୋକ ବହୁତ ଆନନ୍ଦ ଅନୁଭବ କରବା। ଆଉ ଯେତେବେଲେ ପର୍ଯ୍ୟନ୍ତ ନିଜେ ଈଶ୍ୱରଙ୍କର ସହିତ ଜଡ଼ିତ ନାଇଁନ, ଏଇ ଜଗତର ଲୋକମାନେ, ଯେତେ ଲୋକମାନେ ଅଛନ୍, ସମ୍ପୂର୍ଣ୍ଣ ରୂପେ ଯଦି ଆତ୍ମିକ ଭାବରେ ଉପସ୍ଥିତ ହେଇକରି ଈଶ୍ୱରଙ୍କ ଠାନେ ଯେ ଲୋକ ମିଶି ଯାଉଛନ୍, ସେମାନେ ଈଶ୍ୱରଙ୍କର ମିଠାକେ, ମଧୁରତାକେ, ଗଭୀରତାକେ ସେଇ ଲୋକମାନେ ଜାନି ପାରୁଛନ୍, ଯେନ୍ଟା ଆମର ମାନଙ୍କ ଲାଗି ବହୁତ ଆନନ୍ଦର କାରଣ ଏ। ସେଥିଲାଗି ଇ ବିଷୟରେ ଈଶ୍ୱର ଆମକୁ କହୁଛନ୍, ମୋର ଜୁଆଳି ଆପଣା ଆପଣା ଉପରେ ଘେନ, ପୁଣି ମୋ ନିକଟରୁ ଶିଖ। ପରମେଶ୍ୱର କହୁଛନ୍, ମୋ ଠାନୁ ଶିଖ। ଆଉ ଈଶ୍ୱର ଆମ ସମସ୍ତଙ୍କୁ କେତେ ଭଲ ପାଏସନ୍, ଇ ବିଷୟରେ ଆମେ ଟିକେ ଗଭୀରତା ବିଷୟରେ ଆମେ ଚିନ୍ତା କର୍ମା, କାହିଁକି ନା ଈଶ୍ୱର ତାଙ୍କ ସ୍ୱରୂପରେ ଆମକେ ବନେଇଛନ୍। ଆଉ ଆମକୁ ବନାବାର ଲାଗି ତାଙ୍କୁ ନତମସ୍ତକ ହେବା ଲାଗି ପଡଲା, ଉବୁଡ ହେବା ଲାଗି ପଡଲା, ଆଣ୍ଠୁ ପାବାର ଲାଗି ପଡଲା, ଆର୍ ଆମକୁ ତାଙ୍କର ସ୍ୱରୂପରେ ବନେଇଛନ୍। କେତେ ଭଲ ପାଏସନ୍ ଆମକୁ। ଏଥିଲାଗି ଜଗତରେ କେହି ବି ନାଇଁ ମରୁନ୍, ସମସ୍ତେ ଧାର୍ମିକତା ପାଉନ୍, ଆଉ ସମସ୍ତେ ଈଶ୍ୱରଙ୍କର ରାଜକେ ଯାଉନ୍, ଆଉ ସମସ୍ତେ ରେଡି ହଉନ୍। ପରମେଶ୍ୱର ମାର ପେଟରୁ ନ ଆମକୁ ମନୋନୀତ କରିଦଉଛନ୍, ମାର ପେଟରୁ ନ ଆମକୁ ବାଛି ଦଉଛନ୍। ଆଉ ସେଥିଲାଗି ପରମେଶ୍ୱର ଆମକୁ କେବେ ବି ନାଇଁ ଛାଡ଼ନ୍। ଆମେ ଯୋନା ବାଗିର୍ ଅଝଟ ହଉଁ, ଆମେ ଯୋନା ବାଗିର୍ ଛାଡ଼ିକିରି ଦୁସରା ଆଡ଼େ ବି ପଲଉଁ। ପରମେଶ୍ୱର ତାଙ୍କର ବାକ୍ୟରେ କହୁଛେ, ଧାର୍ମିକ ଲୋକ ହଜାର ଥର ପଡଲେ ବି ସେ ଉଠବା, ଆଉ କେବେ ବି ଭୁଲ ବିଷୟରେ ସେ ନାଇଁ ଯାଏ। କାହିଁକି ନା ଈଶ୍ୱରକୁ ଜାନିଛେ ଯୋନା, ଆଉ ସେ ବିଷୟକେ ଆମେ ଇନେ ଦେଖୁଛୁଁ, ଆଉ ଇ ବିଷୟ ଆମର ମାନଙ୍କର ଲାଗି ଅଛେ। ସେଥିଲାଗି ଯାତ୍ରା ପୁସ୍ତକ 4ର ଆମେ ଦେଖିଦେମା, 13ରେ। ତହିଁରେ ସେ କହିଲେ, ହେ ପ୍ରଭୁ, ମୁଁ ବିନୟ କରୁଅଛି, ଯାହା ଦ୍ୱାରା ପଠେଇବାରୁ ପଠେଇବାର ହୁଏ, ତାହା ଦ୍ୱାରା ପଠାନ୍ତୁ। ପରମେଶ୍ୱରଙ୍କ ଠାନେ କହୁଛେ, ହେ ପ୍ରଭୁ, ଯାହାକେ ତୁମେ ମନୋନୀତ କରିଛ, ଯାହାକେ ତୁମେ ପଠାବା ଲାଗି ଚାହୁଁଛ, ମୂଷା କହୁଛେ ନେ, ଆଉ ତାହାକେ ହିଁ ପଠ। କାହିଁକି ନା ତାକେ ତୁମେ ମନୋନୀତ କରିଛ, ତୁମେ ବାଛିଛ, ଆଉ ସେ ତୁମର ଦାସ ହେ, ତୁମକୁ ଭଲ ଭାବରେ ଜାନିଛେ, ତୁମର କାର୍ଯ୍ୟକେ ଲୋକମାନଙ୍କ ଠାନେ ଉପସ୍ଥାପନା କରିଛେ, ଆଉ ଲୋକମାନଙ୍କର ଲାଗି ସେ ରେଡି ହେଇଛେ। ତ ଆମେ ମାନେ ସେଇ ଈଶ୍ୱର ଯଦି ଏଛେନ୍ ଆମମାନଙ୍କର ମାଧ୍ୟମରେ ଯଦି ଅନେକ ଲୋକମାନଙ୍କୁ ଏଇ ଅଭିଶପ୍ତ ଜଗତରେ, ଏ ପାପମୟ ଜଗତରେ, ଯାହାକି ଖାଇବାର, ପିଇବାର, ମୌଜ ମଜଲିସ, ଟଙ୍କା, ପଇସା, ଧନ, ଦୌଲତ, ସବୁଟାକେ ନିଜର କରିକିରି ଯେନ୍ ଈଶ୍ୱର ଆମକୁ ତାଙ୍କର ସ୍ୱରୂପରେ ସୃଷ୍ଟି କଲେ, ସେ ଈଶ୍ୱରକେ ବି ଲୋକମାନେ ଛାଡ଼ି ଦଉଛନ୍। ସେଇ ଲୋକମାନେ ଈଶ୍ୱରକେ ଭୁଲି ଯାଉଛନ୍। ସେଇ ଲୋକମାନେ ଈଶ୍ୱରଙ୍କର ବିରୁଦ୍ଧରେ କଥା କହୁଛନ୍। ଗଲା ହପ୍ତାର ପାଠରେ ଆମେ ଦେଖଲା, ଯେନ୍ ଲୋକମାନେ, ଯେନ୍ ଇସ୍ରାଏଲ ଲୋକମାନେ ଈଶ୍ୱରଙ୍କର ବିରୁଦ୍ଧାଚରଣ କଲେ, ପରମେଶ୍ୱର ସେମାନଙ୍କୁ ସଂହାର କଲେ। ତ ଏଛେନ୍ ବି ଈଶ୍ୱର ଆମକୁ ସଂହାର କରି ପାରିଥାନ୍ତେ, କାହିଁକି ନା ଈଶ୍ୱର ଆମକୁ ପ୍ରେମ କରସନ୍। ମା ବାପା, ଆମେ ଉଦାହରଣ ସ୍ୱରୂପ ମୁଇଁ କହେମି, ଯେନ୍ ଛୁଆ ମା ବାପାର ଅବାଧ୍ୟ ହେସି, ନିଜର ଜନମ କରଲା ଛୁଆକେ ତାର ବାପା ରାଗ ହେସି, ତାକେ ମାଡ଼ ବି ଦେସି, ଫିର ବି ତାକେ ବହୁତ ଅନ୍ତର ସହିତ ତାକେ ଆଉ ପ୍ରେମ କରସି। ଠିକ ସେନ୍ତା ଯୀଶୁ ଖ୍ରୀଷ୍ଟ, ଏ ପରମେଶ୍ୱର ବି ଆମକୁ ପ୍ରେମ କରସନ୍, କେବେ ବି ଆମକୁ ଛାଡ଼ବା ଲାଗି ନାଇଁ ଚାହନ୍। ଆଉ ସେ ଆମକୁ ଦୁଃଖରେ, ତକଲିଫରେ, ଅଭାବରେ, ସମସ୍ୟାରେ, ସବୁରେ ଆମର ସେବା କରସନ୍, ଆମକୁ ସୁରକ୍ଷା କରସନ୍, ଯେନ୍ତା ଯୋନାକେ କରୁଛନ୍। ଆଉର ସେଥିଲାଗି ଆମେ ମାନେ ଇ ଜୀବନ ଥିବାର ଭିତରେ ଆମେ ମାନେ ଧାର୍ମିକତା ଧନ ସଞ୍ଚୟ କରୁଁ, ଆଉ ଈଶ୍ୱରଙ୍କର ରାଜ ଲାଗି ରେଡି ହଉଁ, ଆଉ ସଦା ସର୍ବଦା ଦାନିଏଲ ବାଗିର ଆମର ପ୍ରାର୍ଥନା ଜାଗି ରହୁ। ସେ ଦାନିଏଲ ତିନ୍ ଥର କରୁଥିଲେ, କିନ୍ତୁ ଆମେ କେତେ ଥର? ଆମେ ଦିନ ଭର ବି କରିପାରମା, ସମୟ ପାଉଛୁଁ ବେଲେ, ଆଉ ଈଶ୍ୱରଙ୍କର ସହିତ ସେୟାର କର୍ମା, ଆନନ୍ଦରେ ରହେମା। କାହିଁକି ନା ସମୟ ଯଦି ଅଛେ, ଆମର ସ୍ୱାସ୍ଥ୍ୟ ଯଦି ଭଲ ଅଛେ, ଆମେ ଯଦି ଭଲ ଅଛୁଁ, ତାହେଲେ ଇ ସମୟକେ ହାତ ଛଡ଼ା କାଏଁ ଯେ କର୍ମା? କାହିଁକି ନା ଆମେ ଏନ୍ତା ଜଗତକେ ଈଶ୍ୱର ନେବା ଲାଗି ଚାହୁଁଛନ୍, ଯେନେ କି ଦୁଃଖ ନାଇଁ, ତକଲିଫ ନାଇଁ, ଶୋକ ନାଇଁ, କ୍ରନ୍ଦନ ନାଇଁ, କିଛି ଦୁଃଖ ନାଇଁ ନ, ଏନ୍ତା ଜାଗାକେ ଈଶ୍ୱର ନେବା ଲାଗି ଚାହୁଁଛନ୍। ଏଥିଲାଗି ତ ଈଶ୍ୱର ଆମକୁ ପରିବର୍ତ୍ତନ କରବା ଲାଗି ଚାହୁଁଛନ୍, ଶାରୀରିକ ଜୀବନ ଥି ଆତ୍ମିକ ଭାବରେ। ଆଉର ଏ ବିଷୟକେ ଆମର ମାନଙ୍କର ଲାଗି ଏନେ ଫେର ଆମେ ଦେଖମା। ଆଉର ଏ ବିଷୟ ଆମ ସମସ୍ତଙ୍କୁ ବହୁତ ପରିମାଣରେ ଆମକୁ ଦ୍ୱିତୀୟ ରାଜାରେ ଆମେ ଦେଖମା। ଆଉ ଇଠାନେ ଆମର ମାନଙ୍କର ଲାଗି ଦେଖୁଛନ୍ କି ହମାତରେ ପରମେଶ୍ୱର ମୋଶା ଦ୍ୱାରା କହୁଛନ୍, ହମାତରେ ପ୍ରବେଶ କରିବା ସ୍ଥାନରୁ ଆରବା ସମୁଦ୍ର ପର୍ଯ୍ୟନ୍ତ ଇସ୍ରାଏଲର ସୀମା ପୁନର୍ବାର ହସ୍ତଗତ କଲେ ଯୋନାକେ। ଆମ ସମସ୍ତଙ୍କୁ ମଧ୍ୟ ସୁନ୍ଦର ସୁଯୋଗ ଦଉଛନ୍, ସମୟ ଦଉଛନ୍, ଆଉ ଈଶ୍ୱର ଆମକୁ ସାହାଯ୍ୟ କରୁଛନ୍। ଆର୍ ହେଲେ ବି ଆମେ ମାନେ ଈଶ୍ୱର ଆମକୁ ମନୋନୀତ କରୁଛନ୍ ସତ୍ ଆଏ, କିନ୍ତୁ ଈଶ୍ୱର ଯଦି ଆମର ମାନଙ୍କର ହୃଦୟରେ ଯେତେ କାମ କରୁଛନ୍, ଆଉ ଈଶ୍ୱର ଯଦି ଆମକୁ ବାଧ୍ୟତା କରୁଛନ୍, ଆମେ ସେଟାକେ ମାନି ନାଇଁ ଯିବାର କଥା। କାହିଁକି ନା ଆମେ ଏଇ ଜଗତର ମୃତ୍ୟୁରେ ନାଇଁ, ଆମେ ମାନେ ଆଜୀବନ ଜୟଲାଭ କରବାର ଜୀବନକେ ଈଶ୍ୱର ଠାନୁ ଆମେ ପାଇବାର ଶକ୍ତିକେ ଆମେ ପାଇବାର ଲାଗି ଆମକୁ ପରମେଶ୍ୱର ସୁନ୍ଦର ମୌକା ଦଉଛନ୍, ସମୟ ଦଉଛନ୍, ଆଉ ସାହାଯ୍ୟ କରୁଛନ୍। ଇ ବିଷୟକେ ଆମେ ମାନେ, ଏଥିଲାଗି ଆମେ ମାନେ ଭଲ ଭାବରେ ଈଶ୍ୱର ଆମର ମାନଙ୍କ ଲାଗି ଯଦି ଭଲ ଚିନ୍ତା କରୁଛନ୍, ଈଶ୍ୱର ଆମର ମାନଙ୍କୁ ସାହାଯ୍ୟ କରବା ଲାଗି ଯଦି ଯୋଜନା କରୁଛନ୍, ଆର୍ ଇ ବିଷୟରେ ଆମେ ମାନେ ଇ ବିଷୟରେ ସୋମବାର ପାଠରେ 3 ଦିନ ପର୍ଯ୍ୟନ୍ତ ବିଶ୍ରାମ କର। ଇଠାନେ ପ୍ରିୟ ଭାଇ ଭଉଣୀ ମାନେ, ମୁଇଁ ତମକୁ କହେବା ଲାଗି ଚାହୁଁଛେ, ଯେତେବେଲେ ତର୍ଶୀଶକେ ପଲଉଥିଲେ ଯୋନା, ପରମେଶ୍ୱର ତାକେ ସାହାଯ୍ୟ କରଲେ, ପରମେଶ୍ୱର ତାକେ ତାର ଗତିପଥକେ ବଦଲାଲେ, ଆଉର ଯେତେବେଲେ ସେ ପାଏନ୍ ଭିତରେ ଉପଲ ଡବଲ ହଉଥିଲା, ମରବାର ବାଗିର ହଉଥିଲା, ପରମେଶ୍ୱର ଠାନେ ପ୍ରାର୍ଥନା କରୁଛେ। ଆଉ ପରମେଶ୍ୱର ତାର ଲାଗି ତାକେ କେତେ ଭଲ ପାଏସନ୍ ଯେ ସେ ବୁଡ଼ି ଯିବା ବୋଲିକିରି ପରମେଶ୍ୱର ତାର ଲାଗି ବହୁତ ବଡ଼ ମାଛ୍ ଗୁଟେ ଯୋଜନା କରୁଛନ୍। ଜାଲରେ ଛନ୍ଦି ହେଇଯାଉଛେ, ପାଏନ୍ ପିଇ ପକଉଛେ, ମରବାର ବାଗିର ହେଇଯାଉଛେ, ଆଉ ସେତେବେଲେ ପରମେଶ୍ୱରଙ୍କ ଠାନେ ପ୍ରାର୍ଥନା କରୁଛେ, ହେ ପ୍ରଭୁ, ତୁମର ଇଚ୍ଛା ଯେନ୍ଟା ମୁଇଁ ସେଟା ହିଁ କରମି, ଆର୍ ମତେ ତୁମେ ମୋର ପ୍ରାର୍ଥନାକେ ଶୁନ, ଆର୍ ମତେ ତୁମେ ସାହାଯ୍ୟ କର। ନହେଲେ ମୁଇଁ ତ ମୃତ୍ୟୁର ମୁଖରେ ପଡ଼ି ଯାଇଛେଁ, ମୃତ୍ୟୁରେ ମୁଇଁ ଅଛେଁ, ଆଉ କିଛି ସମୟ ପରେ ମୋର ଜୀବନ ମୋର ଶରୀରରୁ ଅଲଗା ହେଇଯିବା। ତା ପୂର୍ବରୁ ମୁଇଁ ପ୍ରାର୍ଥନା କରୁଛେଁ। ଆଉ ସେଟା ସିଧାସଳଖ ପରମେଶ୍ୱରଙ୍କର ସେଇ ସିଂହାସନରେ ପହଞ୍ଚୁଛେ ଯୋନାର ପ୍ରାର୍ଥନା। ଆଉ ଯୋନାର ପ୍ରାର୍ଥନା ପହଞ୍ଚିଲା ପରେ ପରମେଶ୍ୱର ତାକେ ପୁଣି ତା ଲାଗି ଯୋଜନା କରୁଛନ୍। ଆଉ ବିରାଟ ଝୁରି, ବିରାଟ ମାଛ, ସମୁଦ୍ରରେ ଘର ବାଗିର ମାଛ ଗୁଟେ ତା ଲାଗି ପଠା ହଉଛେ। ଆଉ ସେ ମାଛ ତାକେ ବହୁତ ଯତନର ସହିତ ତାକେ ଗିଲୁଛେ। ଆଉ ଘର ବାଗିର ତାର ଭିତରେ ପାଏନ୍ ମାନେ ବି, ଇଏ ମାନେ ବି ଥିଲା, କିନ୍ତୁ ପରମେଶ୍ୱର ତାର ଲାଗି ଘର ବାଗିର ଯୋଜନା କରିଛନ୍। ସେଠାନେ ଥାଇକିରି ଫେର୍ ପ୍ରାର୍ଥନା କରୁଛେ ଯୋନା। ଆଉ 3 ଦିନ 3 ରାତି, ଆମର ମାନଙ୍କର ଲାଗି ଆଉ ଗୁଟେ ଏଇନେ ବହୁତ ବଢିଆ ଅଛେ। 3 ଦିନ 3 ରାତି ଯୀଶୁ ଖ୍ରୀଷ୍ଟକୁ ଯେତେବେଳେ କ୍ରୁଶାର୍ପିତ କରାଯାଇଥିଲା, ସେ ବି 3 ଦିନ 3 ରାତି ସେ ଭୂଗର୍ଭରେ ଥିଲେ, ମାଟିରେ ଥିଲେ। ଆଉ ଆଜି ବି ଆମେ ସେଇ ଯୋନାକେ ଯେତେବେଳେ ନିନିବ ନଗରକେ ପଠଉଛନ୍, ସେ ମାଛ ପେଟରେ 3 ଦିନ 3 ରାତି ସେ ବିଷୟରେ ସେ ଅଛେ। ଆଉ ଇ ବିଷୟକେ ଆମେ ଜାନୁ, କେତେ ଆଚମ୍ବିତର କଥା ଏ। ପରମେଶ୍ୱର ଯାହାକେ ଯଦି ମନୋନୀତ କରୁଛନ୍, ପରମେଶ୍ୱର ଯଦି ଯାହାକେ ଆଶୀର୍ବାଦ କରୁଛନ୍, ପରମେଶ୍ୱର ଯଦି ଯାହାକେ ସାହାଯ୍ୟ କରୁଛନ୍, ତାର ଜୀବନ ଥି କେବେ ବି ସେ ଅନୁଭବ ନାଇଁ କରିଥିବା, କେବେ ବି ସେ ଚିନ୍ତା ନାଇଁ କରି ପାରିଥିବା, ଏନ୍ତା ଆନନ୍ଦ ଈଶ୍ୱର ଦେବା ଲାଗି ଚିନ୍ତା କରୁଛନ୍ ତାକେ। ଆଉ ଯେତେବେଲେ ସେ ତାର ଅବାଧ୍ୟତା, ଯେତେବେଲେ ସେ ନିଜେ, ଯେତେବେଲେ ଦୁଃଖରେ ତକଲିଫରେ ପାଏନ୍ ଭିତରେ କଲବଲ ହଉଛେ, ସେତେବେଲେ ସେ ଫେର୍ ଈଶ୍ୱରକୁ ମନେ ପକଉଛେ। ବାସ୍ତବରେ ଆମେ ସମସ୍ତେ ମଣିଷ ଜୀବନରେ ଏଇ ଜଗତର ମୋହ, ମାୟା, ସମାଜ, ପରିବାର, ଟଙ୍କା, ପଇସା, ଧନ, ଦୌଲତ ଆମ ସମସ୍ତଙ୍କୁ ଈଶ୍ୱରଙ୍କ ଠାରୁ ବିଚ୍ଛିନ୍ନ କରୁଛେ। ଯେନ୍ତା ଯୋନାକେ ତାର ରାଗ ରଶ୍ମି ପରମେଶ୍ୱରଙ୍କ ଠାରୁ ବିଚ୍ଛିନ୍ନ କରୁଥିଲା। ଆଉ ପରମେଶ୍ୱର ଜାନିଥିଲେ, ଯୋନାକେ ଉତ୍ତମ ଭାବରେ ଜାନିଛନ୍, ତାକେ ବ୍ୟବହାର ବି କରିଛନ୍। ଆଉ ଏଥିଲାଗି ପରମେଶ୍ୱର ତାର ପ୍ରାର୍ଥନାକେ ବି ବହୁତ ଜଲଦି ଶୁଣୁଛନ୍। ଏଥିଲାଗି ଆମେ ମାନେ ବି, ଆମେ ଯଦି ପ୍ରାର୍ଥନାରେ ଜାଗି ରହି ଈଶ୍ୱରଙ୍କର ରାଜ ଲାଗି ପ୍ରସ୍ତୁତ ହେବା ଲାଗି ଯଦି ଚାହୁଁ, ତାହେଲେ ଈଶ୍ୱର ଆମ ସମସ୍ତଙ୍କୁ ସୁନ୍ଦର ସୁଯୋଗ ଦେବେ, ସମୟ ଦେବେ। ଆଉ ସେଇ ନିନିମକେ ଯାଉଛେ କିଏ? ଯୋନା। ସେ ନିନିମକେ ଯାଉଛେ, ଆଉ ନିନିମର ଲୋକମାନଙ୍କ ଠାନେ ଇ ବିଷୟରେ ଇଏ ରାଜା ଆଷ୍ଟରକେ ସେ କହୁଛେ କି 40 ଦିନ ଭିତରେ ତୁମର ଏ ନିନିମ ନଗର ସବୁ ନଷ୍ଟ ହେବା। ତୁମେ ଯଦି ମନ ପରିବର୍ତ୍ତନ ନାଇଁ କରବ, ତୁମେ ଯଦି ଈଶ୍ୱରଙ୍କ ଠାନେ ବିଶ୍ୱାସ ଭରସା ନାଇଁ କରବ, ତୁମେ ଯଦି ଉପବାସ ପ୍ରାର୍ଥନା ନାଇଁ କରବ, ତାହେଲେ ଏ 40 ଦିନ ପରେ ଏ ନିନିମ ନଗର ନାଇଁ ରହେ। ତାପରେ ପରମେଶ୍ୱର ଯେନ୍ତା କହିଛନ୍ ସେ ବିଷୟରେ ସେମାନଙ୍କୁ 1 ଘଣ୍ଟାର ବାଟ ସେ ସମୁଦ୍ର କୂଳରୁ ସେ ଇଏ ନିନିମ ନଗର ସହର ଇ ମୁଡ଼କୁ ସେ ମୁଡ଼କେ ଯିବାର ଲାଗି 1 ଘଣ୍ଟାର ବାଟ ଆଏ। ଚାଲି ଚାଲି କହେତେଲ କହେତେଲ ଯାଉଛେ। ଆଉ ରାଜା ଠାନେ ବି କହେଲା, ପୁରା ନିନିମ ନଗର ମଧ୍ୟରେ ଯାଇକିରି କିର୍ଲେଇ କିର୍ଲେଇ କହୁଛେ, ଆଉ ତୁମେ ଯଦି ମନ ପରିବର୍ତ୍ତନ ନାଇଁ କର, ତାହେଲେ ଇଏ ହେବା। ତାପରେ ରାଜାର କାନକେ ଗଲା ଇ କଥା, ରାଜା ଇ କଥା ଶୁନଲା, ତାପରେ ସମସ୍ତଙ୍କେ କହେଲା, ଠିକ କହୁଛେ। ଆଉ ରାଜା ବି ତାର ସିଂହାସନ ଛାଡିକିରି ସେ କାଣା କରୁଛେ, ତାର ଶରୀର ଠାନୁ ଯାହା ବି ଅଛେ, ଯେନ୍ ଲୋକମାନେ ବିଶ୍ୱାସ କଲେ, ଯେନ୍ ଲୋକମାନେ ଈଶ୍ୱରଙ୍କ ଠାନେ ବିଶ୍ୱାସ କରବା ଲାଗି ଆସିଲେ, ସମସ୍ତେ ମସିନା ଗୁଟେ ଗୁଟେ ଧରଲେ, ଆଉ ଚଟ ମାନେ ଅଁଟା ଥି ଖାଲି ପିନ୍ଧଲେ ଗୁଟେ ଗୁଟେ, ଆର୍ ମସିନା ନେଇକିରି ସେମାନେ ଈଶ୍ୱରଙ୍କ ଠାନେ ପ୍ରାର୍ଥନା କରବା ଲାଗି ସେମାନେ ଇଏ ହେଇଗଲେ। ଆର୍ ଆଜି ଯଦି ମୋର କଥା ନାଇଁ ଶୁନ, ତାହେଲେ ଦେଖ, ବହୁତ ଜଲଦି ନିନିମ ନଗର ଧ୍ୱଂସ ହେବାର୍କେ ଯାଉଛେ। ଆଉ ପରମେଶ୍ୱର ତାକେ ଯେନ୍ଟା କହୁଛନ୍, ତାପରେ ବାସ୍ତବରେ ସେ ଲୋକମାନେ ସମସ୍ତେ ଏକତ୍ର ହେଇକିରି ପରମେଶ୍ୱରଙ୍କ ଠାନେ ଉପାସ କରିକିରି ପ୍ରାର୍ଥନା କରୁଛନ୍, ତନ, ମନ, ଧନ ଲଗେଇକିରି। କେତେ ଆନନ୍ଦର ବିଷୟ। ଏଛେନ୍ ବି ଯୀଶୁ ଖ୍ରୀଷ୍ଟ ଆମ ସମସ୍ତଙ୍କୁ ବଚାବା ଲାଗି କେତେ ଯୋଜନା କରିଛନ୍। ବାସ୍ତବରେ ସେ କ୍ରୁଶର ବିଷୟକେ ଯଦି ଆମେ ମାନେ ଚିନ୍ତା କର୍ମା, ଆମେ ପଢୁଥିଲେ ବି ଆମର ଆଖିନୁ ଆଖିର ପାଏନ୍ ଝରି ଯିବା। ଏଛେନ୍ ସେମାନଙ୍କର ଲାଗି ପରମେଶ୍ୱରଙ୍କ ଯୋଜନାକେ ବି ଆମେ ବହୁତ ଆନନ୍ଦ ଅନୁଭବ କରୁଁ। ଆଉ ସେମାନେ ପ୍ରାର୍ଥନା କରୁଛନ୍, ଆଉ ପରମେଶ୍ୱରଙ୍କର ଠାନେ ପ୍ରାର୍ଥନାର ଆୱାଜ ଯାଉଛେ। ଆଉ ପରମେଶ୍ୱର ତାକେ ଯେତେବେଲେ ଇ ସୁସମାଚାର ଦେଇ ସାରଲା, ଯୋନା ଆର୍ ଗାଁର ସେ ମୁଡ଼କେ ପଲେଇ ଯାଉଛେ। ଆର୍ ଗୁଟେ ଘର ବନାଉଛେ ତାର ଲାଗି। ଏତେ ଜୋର ଖରା କରୁଛେ ଯେ ବହୁତ ଦୁଃଖର କାରଣ ଆଏ, ବହୁତ ତକଲିଫର କାରଣ ଆଏ। କିନ୍ତୁ ଇଠାନେ ଆମେ ଦେଖମା, ସେ ବିଷୟରେ ଆମର ମାନଙ୍କର ଲାଗି ବହୁତ ବଢିଆ ସୁଯୋଗ ବି, ସମୟ ବି ଅଛେ। କିନ୍ତୁ ପ୍ରିୟ ଭାଇ ଭଉଣୀ ମାନେ, ଆପଣକେ ଇ ଯାତ୍ରା 25:8ରେ, ସେମାନେ ଆମ ନିମନ୍ତେ ଗୋଟିଏ ପବିତ୍ର ସ୍ଥାନ ନିର୍ମାଣ କରନ୍ତୁ, ତହିଁରେ ଆମେ ସେମାନଙ୍କର ମନ୍ଦିରରେ ବାସ କରିବା। ଆଉ ଇଠାନେ ଆମର ମାନଙ୍କର ଲାଗି ସେ ବିଷୟରେ ବି ଆମେ ଦେଖମା କି ଆମର ହୃଦୟ ଈଶ୍ୱରଙ୍କର ମନ୍ଦିର ଆଏ, ଜୀବିତ ଈଶ୍ୱର, ଆମର ଜୀବିତ ଈଶ୍ୱରଙ୍କର ମନ୍ଦିର ଆମର ହୃଦୟ ଆଏ। ଇ ହୃଦୟକେ ଆମେ କେନ୍ତା ପବିତ୍ର ରଖବା ଲାଗି ଆମେ ଚାହୁଁଛୁଁ। ସେଥିଲାଗି ପରମେଶ୍ୱର ଆମକୁ ସାହାଯ୍ୟ କରୁଛନ୍, ପରମେଶ୍ୱର ଆମକୁ ଆଶୀର୍ବାଦ କରୁଛନ୍, ପରମେଶ୍ୱର ଆମକୁ ସଚେତନ କରୁଛନ୍। ତାଙ୍କର ବାକ୍ୟ ଆମର ମାନଙ୍କର ଲାଗି କେତେ ଉତ୍ସାହ ଆଏ। ଆଉର୍ କେତେ ବୁହିକିରି ବି ଯେନ୍‌କେ ବି ଯାଉଁ, କେଭେ ବି ଓଜନ ନାଇଁ ଲାଗେ। ଆଉ ଈଶ୍ୱର ଆମ ସମସ୍ତଙ୍କୁ ଯଦି ଏତେ ପ୍ରେମ କରୁଛନ୍ ବେଲେ ତାଙ୍କର ବାକ୍ୟ ଆମର ଲାଗି ଓଜନ ହେବା କାଏଁ? କେଭେ ବି ନାଇଁ। ଏଥିଲାଗି ଏବ୍ରୀ, ଆମେ ଇ ବିଷୟକେ ଆଉ ଟିକେ ଦେଖମା, ଏବ୍ରୀ ତାର 8ର 5କେ, ସେମାନେ ଯାହାର ସେବା କରନ୍ତି, ତାହା ସ୍ୱର୍ଗୀୟ ବିଷୟଗୁଡ଼ିକର ଦୃଷ୍ଟାନ୍ତ ଓ ଛାୟା ମାତ୍ର। ପରମେଶ୍ୱର ତାଙ୍କର୍ ନେ ଯେନ୍ ମାନେ ବିଶ୍ୱାସ ଭରସା କରୁଛନ୍, ଯେନ୍ ମାନେ ଈଶ୍ୱରଙ୍କର ରାଜ ଲାଗି ରେଡି ହଉଛନ୍, ଯେନ୍ ମାନେ ଈଶ୍ୱରଙ୍କ ଠାନେ ବିଶ୍ୱାସ ଜୀବନ ଯାପନ କରବାର୍ ଲାଗି ଯେନ୍ ମାନେ ଚିନ୍ତା କରୁଛନ୍, ସେମାନଙ୍କର ଲାଗି ବହୁତ ବଢିଆ ବିଷୟ ଅଛେ। ଆଉ ଏଥିଲାଗି ଆମେ ମାନେ ଏ ବିଷୟକେ ଆମେ ଟିକେ ଦେଖିଦଉଁ। ଯୂନୁସ ଈଶ୍ୱରଙ୍କ ଠାନେ କେନ୍ତା ପ୍ରାର୍ଥନା କରୁଛେ ସେ ବିଷୟରେ। ସେତେବେଳେ ଯୂନୁସ ଗୋଟିଏ ମତ୍ସ୍ୟ ଉଦରରେ ଥାଇ ସଦାପ୍ରଭୁ ଆପଣା ପରମେଶ୍ୱରଙ୍କ ନିକଟରେ ପ୍ରାର୍ଥନା କଲେ। ଯେନ୍ ଭାଗଡ଼ା, ଯେନ୍ ଡରୁଆ, ନିନିବର ଲୋକମାନଙ୍କୁ ତାଙ୍କର ଜିଦ୍, ତାଙ୍କର ରାଗ ରଶ୍ମି, ତାଙ୍କର ପୂଜା ଧଜା, ତାଙ୍କର କଠୋର ହୃଦୟଟା କଠିନ ଥିଲା, ହେଥିଲାଗି ସେ ପଲଉଥିଲା। ସେ ପୁଣି ଥରେ ପରମେଶ୍ୱରଙ୍କ ଠାନେ ପ୍ରାର୍ଥନା କରୁଛେ, ଏଠାନେ ଆମେ ଦେଖୁଛୁଁ। 2ରେ, ଆଉ ସେ କହିଲେ, ମୁଁ ଆପଣା ଦୁଃଖ ସକାଶୁ ସଦାପ୍ରଭୁଙ୍କୁ ଡାକିଲି। କେତେବେଲେ ଡାକୁଛନ୍? ଯେତେବେଲେ ସମୁଦ୍ରରେ ପକାଗଲା, ଆଉ ବଞ୍ଚବାର ତାର ଉପାୟ ନାଇଁ ନ। ତା ମରବାର ଛଡ଼ା ମୁଇଁ ଈଶ୍ୱରଙ୍କ ଠାନେ ପ୍ରାର୍ଥନା କରେ ବୋଲିକିରି ଫେର୍ ସେ ପ୍ରାର୍ଥନା କରୁଛନ୍। ତହିଁରେ ସେ ମତେ ଉତ୍ତର ଦେଲେ, ମୁଁ ପାତାଳର ଉଦରରୁ ପ୍ରାର୍ଥନା କଲି, ତୁମେ ମୋହର ରବ ଶୁଣିଲ। ଆଉ ଈଶ୍ୱରଙ୍କ ଠାନେ ପ୍ରାର୍ଥନା କରୁଛେ, କାହିଁକି ନା ସେ ସମୁଦ୍ରର ତଲ୍ ତକ୍ ପଲେଇ ଯାଇଥିତା, ଆଉ ସେ ମରି ଯାଇଥିତା, କିନ୍ତୁ ସେ ମରବା ଲାଗି ନାଇଁ ଚାହେଁବାର। ତ ଆମ ବାସ୍ତବରେ ଆମର ମାନଙ୍କର ଜୀବନ ବି ବହୁତ କଠୋର ଆଏ। ଏଛେନ୍ ଯେନ୍ ଜୀବନ ଆନନ୍ଦରେ ଈଶ୍ୱରଙ୍କର ରାଜ ଲାଗି ରେଡି ହେବା ଲାଗି ସମୟ ସୀମା ଆମେ ଯଦି ପାଉଛୁଁ, ଈଶ୍ୱରଙ୍କର ରାଜ ଲାଗି ରେଡି ହଉଛୁଁ, ପ୍ରିୟ ଭାଇ ଭଉଣୀ ମାନେ, ଯେନ୍ ମାନେ ଏଇ ବିଷୟକେ ଯେନ୍ ମାନେ ଶୁଣୁଛନ୍, ସେମାନଙ୍କୁ ବି ମୁଇଁ ଅବଗତ କରେଇ ଦେବା ଲାଗି ଚାହୁଁଛେ। ସମୟ ଅଛେ ଆମର ମାନଙ୍କର ଲାଗି, ଈଶ୍ୱରଙ୍କର ଦ୍ୱିତୀୟ ଆଗମନ ବହୁତ ନିକଟ ଅଛେ। ହେଥିଲାଗି ଆମେ ମାନେ ଯଦି ସମୟ ଅଛେ, ଆଉ ସେ ସମୟରେ ମାଥିଉ ତାର 24ର ଆମେ ଯଦି ଅଧ୍ୟାୟରେ ଦେଖମା, ବହୁତ ସଙ୍କଟ, ବିପଦ, ତକଲିଫ, ଯେନ୍ଟା କି ଆମକୁ ଝେଲବା ଲାଗି ପଡିଛେ। ଆଗାମୀ ପୂର୍ବପୁରୁଷ ମାନେ ସେ ଦୁଃଖ ତକଲିଫ କେ ଝେଲିଛନ୍ ଆଉ ମୃତ୍ୟୁବରଣ କରିଛନ୍, ଯେନ୍ ମାନେ ଈଶ୍ୱରଙ୍କ ଠାନେ ଧାର୍ମିକତା ପାଇବା ଲାଗି ଯେନ୍ ମାନେ ପ୍ରାର୍ଥନାରେ ଜାଗି ରହି ଈଶ୍ୱରଙ୍କର ଆଜ୍ଞାକେ ପାଳନ କରିଛନ୍। ଈଶ୍ୱରଙ୍କର ଆଜ୍ଞା ଓଜନ ନୁହେଁ, ବହୁତ ଉସାସ ଆଏ। ଆଉ ସେଥିଲାଗି ଆମେ ସେମାନଙ୍କ ଲାଗି ବି ଯୋଜନା କରିଛନ୍। ଏଥିଲାଗି ଆମେ ଏଇ ଦୁନିଆ ଯେତେବେଲେ ସେ ସମୟ ଆସୁଛେ, ବହୁତ ଘଟଣା ମାନେ ଘଟବା। ଯେନ୍ଟା ମାଥିଉ 24ର ଅଧ୍ୟାୟରେ ଆମର ମାନଙ୍କ ଠାନେ ଆମେ ପ୍ରତ୍ୟେକ ବିଷୟକେ ପାଇପାରମା। ଧନ, ଦୌଲତ, ଟଙ୍କା, ପଇସା, ଖାଇବାର, ପିଇବାର, ମौज ମଜଲିସ, ଘର ବନାବାର, ବିହା କରବାର, ଯେନ୍ତା ସଦୋମ ଗମୋରାର ଲୋକମାନେ ଯେନ୍ତା ଭୁଲି ଯାଇଥିଲେ। ଖାଲି ଲୁଟ୍‌ର ପରିବାରକେ ପରମେଶ୍ୱର ବାଛିଲେ ଆଉ ସମସ୍ତଙ୍କୁ ସଦୋମ ଗମୋରାକେ ନଷ୍ଟ କରିଦେଲେ। ଆଉ ସେ ବିଷୟରେ ଆମେ ମାନେ ଦେଖୁଛୁ, ବହୁତ ଭାବନାର ଗୁଟେ କଥା ଅଛେ, ଯାହାକି ଲୁଟ୍‌ର ପରିବାରରେ ଲୁଟ୍‌ର ତାର ସ୍ତ୍ରୀ, ଯେତେବେଲେ ଦୂତମାନେ ତାକେ ବାହାର କରୁଛନ୍, ତାଙ୍କର ପରିବାରକେ, ଲୁଟ୍‌ର ପରିବାରକେ, ସେ ସମୟରେ ସେ କାଣା କରଲା? ସେମାନେ ଚାରି ଜଣ ଥିଲେ। ଆଉ ସେମାନଙ୍କର ଭିତରେ ଯେତେବେଲେ ତାର ମା କହେଲା, ଏଡ଼େ ବଡ଼ ମୋର୍ ସଂସାର, ଏତେ ବଡ଼ ମୋର୍ ଟଙ୍କା ପଇସା, ଏତେ ବଡ଼ ମୋର୍ ଘର୍, ଏଡ଼େ ମୋର୍ ବିଲ୍ଡିଂ, ସବୁ ହେଇଯିବା ବୋଲିକି ସେ ପଛଆଡ଼େ ଦେଖୁଛେ। ଆଉ ସେଠାନେ ସେ ଖମ୍ବା ହେଇଯାଉଛେ, ବିନୁଆ ହେଇଯାଉଛେ। ଆଉ ତିନି ଜଣ ଇମାନେ ସ୍ୱର୍ଗଦୂତ ମାଧ୍ୟମରେ ବାହାର କରାଯାଉଛେ। ବାସ୍ତବରେ ଏଛେନ୍ ଆମର ମାନଙ୍କର ଲାଗି ଏନ୍ତା ସମୟ ଅଛେ, ଇ ସମୟକେ ହାତ ଛଡ଼ା ନାଇଁ କରୁଁ, କାହିଁକି ନା ଆମର ମାନଙ୍କର ଲାଗି ବି ଦୁନିଆ ଶେଷ ହବାର ମୁହୂର୍ତ୍ତରେ ଅଛୁଁ। କେନ୍ ସମୟରେ କେନ୍ ପରିସ୍ଥିତିରେ ଈଶ୍ୱର ଆସବେ ଆମେ ନାଇଁ ଜାନି। ଏଥିଲାଗି ଆମେ ସଚେତନ ହେବା ଲାଗି ଏ ନୂଆ ବିଷୟକେ ପରମେଶ୍ୱର ଆଜକା ଆମର ମାନଙ୍କର ଠାନେ ରଖିଛନ୍, ଆଉ ସେ ନୂଆ ବିଷୟକେ ଆମେ ପଢୁଛୁଁ। ଆଉ ସେ ନିନିବର ଲୋକମାନଙ୍କୁ କେନ୍ତା ସଚେତନ କରୁଛନ୍, ସେମାନଙ୍କୁ ସ୍ୱର୍ଗୀୟ ରାଜ ନେବା ଲାଗି କେନ୍ତା ଯୋଜନା କରୁଛନ୍। ତ ଏତେ ଦିନରୁ ଆମେ ଯଦି ଈଶ୍ୱରଙ୍କୁ ଯଦି ପାଇଛୁଁ ଆର୍ ବିଶ୍ୱାସ କରୁଛୁଁ, ତାହେଲେ ଆମେ ମାନେ ବି ଈଶ୍ୱର ଆମକୁ ନାଇଁ ଛାଡ଼ନ୍। ସେ ନିନିବର ଲୋକମାନଙ୍କୁ ଯେନ୍ତା ପରିବର୍ତ୍ତନ କରୁଛନ୍, ଆମର ସୋଚକେ, ବିଚାରକେ, ହୃଦୟକେ ବି ସେ ପରିବର୍ତ୍ତନ କରବା ଲାଗି ଚାହୁଁଛନ୍। ଏଥିଲାଗି ଆମେ ମାନେ ଈଶ୍ୱରଙ୍କ ଠାନେ ବିଶ୍ୱାସ ଭରସା କରୁଁ। ଆଉ ଏଠାନେ ଫେର୍ ଦେଖିଦେମା ଟିକେ, କାରଣ ତୁମେ ସମୁଦ୍ର ଗର୍ଭରେ ଗଭୀର ଜଳରେ ମୋତେ ନିକ୍ଷେପ କଲ, ତହିଁର ସ୍ରୋତ ମୋତେ ଚାରିଆଡ଼େ ଘେରିଲା, ତୁମର ଢେଉ ଓ ତରଙ୍ଗ ସବୁ ମୋ ଉପରେ ପଡ଼ିଲା। ଆଉ ମୁଁ କହିଲି, ମୁଁ ତୁମ ଦୃଷ୍ଟିଗୋଚରରେ ଦୂରୀକୃତ ହୋଇଅଛି, ତଥାପି ମୁଁ ପୁନର୍ବାର ତୁମ ପବିତ୍ର ମନ୍ଦିର ଆଡ଼େ ଦୃଷ୍ଟିପାତ କରିବି। ଆଉ ସେ ମନ ଫିରଉଛେ, ଆଉ ସେ ଇଏରେ କହୁଛେ, ଆଉ ସେ ଯାଉଛେ ନିନିବ ନଗରକେ, ଆଉ ଲୋକମାନଙ୍କୁ ଇଏ କରୁଛେ। ବହୁତ ଲୋକମାନେ ସେ 40 ଦିନ ଭିତରେ ଯେନ୍ଟା ନଷ୍ଟ କରବାର ଲାଗି ପରମେଶ୍ୱର ଯୋଜନା କରିଛନ୍, ସେ ଭିତରୁ ପରମେଶ୍ୱରଙ୍କ ଠାନେ ପ୍ରାର୍ଥନା ପହଞ୍ଚୁଛେ, ଆଉ ସେମାନେ ଈଶ୍ୱରଙ୍କର ଆନନ୍ଦକେ ସେମାନେ ଅନୁଭବ କରୁଛନ୍। ଆଉ ସେମାନଙ୍କର ଦୁଃଖ ଦେଖବାର୍ ଲାଗି କିଏ? ଯୋନା ସେ ଗାଁର ମଝିରେ ଅଛେ। କିନ୍ତୁ ଏତେ ଜୋର ସେନେ ଖରା ହଉଥିଲା, ଏତେ ଜୋର ଇଏ ହଉଥିଲା, ପରମେଶ୍ୱର ସେନେ ଗୁଟେ ଲାଉ ଡଙ୍କକେ ଗୁଟେକେ କାଣା ଗୁଟେ ଗଛ ଗୁଟେ ଥିଲା, ସେ ଲାଉ ଡଙ୍କକେ ଖରାରେ ସେ ରାଗ ରଶ୍ମି ତାର ହୃଦୟର କାର୍ଯ୍ୟକଳାପ ପରମେଶ୍ୱର ସ୍ୱର୍ଗରେ ଥାଇକି ଦେଖୁଛନ୍, ଜାନୁଛନ୍। ଏଥିଲାଗି ଗୁଟେ ଲାଉ ଡଙ୍କକେ ପତର ବଡ଼ ବଡ଼ ଥିସି ଆଉ ସେଟାକେ ତାଙ୍କର ଉପରେ ବଢ଼ଉଛେ ଆଉ ଧୀରେ ଧୀରେ ସେମାନଙ୍କୁ ଛାଇ କରୁଛେ। କାହାକେ? ନୋଆକେ। ଆଉର୍ ନୋଆକେ ଛାଇ କରୁଛେ, ଆଉର୍ ସେ କିଛି ସମୟ ଯେତେବେଳେ ତାର ଠାନେ ଛାଇ ପହଞ୍ଚୁଛେ, ସେଇ ସମୟରେ ସେ ବହୁତ ଆନନ୍ଦ ଅନୁଭବ କରୁଛେ। ଆଉର୍ କିଛି ସମୟ ପରେ ସେ ଗୁଟେ ପୋକ ଆସୁଛେ, ଆଉ ସେ ପୋକ ସେ ବୁନେ କାଟି ଦଉଛେ ସେ କଖାରୁ ଇଏ ଡଙ୍କକେ, ଲାଉ ଡଙ୍କକେ, ଆଉ ସେ ଶୁଖି ଯାଉଛେ। ଆଉ ଏଠାନେ ଆମେ ମାନେ ଯାଉଛୁ କି ଯଦି ଆମେ ମାନେ ଈଶ୍ୱର ଯଦି ଆମକେ ମନୋନୀତ କରିଛନ୍, ଆମକୁ ଯଦି ସାହାଯ୍ୟ କରିଛନ୍, ଆମମାନଙ୍କୁ ଯଦି ବ୍ୟବହାର କରିଛନ୍ ତାଙ୍କର ରାଜରେ ଯିବାର ଲାଗି, ଆର୍ ଆମେ ମାନେ ଯଦି ଈଶ୍ୱରଙ୍କର ଅବାଧ୍ୟତା ହେମା, ଆର୍ ଈଶ୍ୱରଙ୍କ ଠାନୁ ଦୂରେଇ ଯିମା, ଆର୍ ଏଇ ଜଗତର ଦୁଇ ଦିନର ମୋହ ମାୟାକେ ଯଦି ଆମର ମାନଙ୍କର ଏଶ ଆରାମରେ ବିତାବା ଲାଗି ଚାହୁଁ, ଆଉ ଟଙ୍କା ପଇସାକେ ଯଦି ଆମର ଟଙ୍କା ପଇସାରେ ଆମେ ଯଦି ଲାଲଚରେ ଯଦି ଈଶ୍ୱରଙ୍କ ଠାନୁ ଦୂରେଇ ଯାଉଁ, ହେଥିର୍ଲାଗି ଈଶ୍ୱର କହେସନ୍, ଯୋଉଠି ଧନ ଲୋକମାନଙ୍କର ସେଇଠି ମନ। କିନ୍ତୁ ଧନ ତ ଆମର ମାନଙ୍କର ଲାଗି ଆଏ, କିନ୍ତୁ ଜୀବନ ଆମର ମାନଙ୍କର ନାଇଁ ରହେ। ଟଙ୍କା, ଧନ ଦୌଲତ ଯାହା ଏଇ ଜଗତରେ ସୁନା ରୂପା ଟଙ୍କା ପଇସା ଯାଉଛେ, ସବୁ କଲଙ୍କ ଖାଇଯିବା, ଆର୍ କିଛି ନାଇଁ ରହେ। କିନ୍ତୁ ଯେନ୍ ଜୀବନ ଆମେ, ଯେନ୍ ଧନ ଆମେ ଜମା କରବା ଲାଗି ଈଶ୍ୱର ଆମକୁ କହୁଛନ୍, ଯେନ୍ ଈଶ୍ୱରଙ୍କ ଠାନେ ବିଶ୍ୱାସ ଭରସାରେ ଆମେ ଅନନ୍ତ ଜୀବନ ପାଇବା ଲାଗି ଚାହୁଁଛୁଁ, ବାସ୍ତବରେ ସେ ଜୀବନଟାକେ ଆମକେ ହାତ ଛଡ଼ା ନାଇଁ ହେବାର କଥା। ଆମକୁ ଏଛେନ୍ ବି ଈଶ୍ୱର ପ୍ରେମ କରୁଛନ୍, ଏଛେନ୍ ବି ଈଶ୍ୱର ଆମ ସମସ୍ତଙ୍କୁ ତାଙ୍କର ରାଜ ଲାଗି ଡାକୁଛନ୍। ଆଉ ସେଥିଲାଗି ଆମେ ମାନେ ରେଡି ହଉଁ, ଈଶ୍ୱରଙ୍କ ରାଜ ଲାଗି ପ୍ରସ୍ତୁତ ହଉଁ, କାହିଁକି ନା ସମୟ ବହୁତ ଅଳ୍ପ ଅଛେ। କେନ୍ ସମୟରେ କେତେବେଲେ ଈଶ୍ୱର ଆସବେ, କାହାକେ ଜଣା ନାଇଁ ନ। କାହିଁକି ନା ଯୀଶୁ ଖ୍ରୀଷ୍ଟଙ୍କୁ ବି ଏଛେନ୍ ଯୀଶୁ ଖ୍ରୀଷ୍ଟ ପରମେଶ୍ୱରଙ୍କର ଦକ୍ଷିଣ ପାର୍ଶ୍ୱରେ ଉପବେଶନ କରି ଓକିଲାତି କାମ କରୁଛନ୍, ଆମର ସମସ୍ତଙ୍କର ନ୍ୟାୟ କାମ କରୁଛନ୍। କେନ୍ ମାନଙ୍କୁ ମୋହରାଙ୍କିତ କରବା ଯିବା, କେନ୍ ମାନେ ଜୀବନ ପୁସ୍ତକରେ ତାଙ୍କର ନାଁ ରହେବା, ଆଉ କେନ୍ ମାନେ ସ୍ୱର୍ଗର ଅଧିକାରୀ ହେବେ, ଆଉ କେନ୍ ମାନେ ସବୁଦିନ ଲାଗି ନରକର ଅଧିକାରୀ ହେବେ, ସମସ୍ତଙ୍କର ଛାନଭିନ କରୁଛନ୍ ଯୀଶୁ ଖ୍ରୀଷ୍ଟ। ଆଉ ଯେତେବେଳେ ସେଟା ଛାନଭିନ କରି ସାରବେ, ତାରପରେ ସେମାନଙ୍କର ଲାଗି ଯୀଶୁ ଖ୍ରୀଷ୍ଟକେ କହେବେ କି ପବିତ୍ର ସ୍ଥାନ ବନ୍ଦ କରାଯାଉ ବୋଲିକିରି। ଆଉ ପବିତ୍ର ସ୍ଥାନରୁ ଯେତେବେଳେ ଯୀଶୁ ଖ୍ରୀଷ୍ଟ ବାହାରି ଯିବେ, ତାରପରେ ଏଇ ଜଗତରେ ଆଉ ସୁସମାଚାରର ସମାଚାର ସବୁ ବନ୍ଦ ହେଇଯିବା। ଏଇ ଆଲୋକ ଜଗତ ଆମର ମାନଙ୍କ ଲାଗି ଯେନ୍ ହୃଦୟରେ ଆଲୋକ ଯୀଶୁ ଖ୍ରୀଷ୍ଟ ଦଉଛନ୍, ଆମକୁ ଦଉଛନ୍, ସେଟା ଅନ୍ଧାର ହେବାରକେ ବସବା, ଆଉ ସୁସମାଚାର ବନ୍ଦ ହେଇଯିବା। କାହିଁକି ନା ପବିତ୍ର ଆତ୍ମା ଏଇ ଜଗତରୁ ଉଠିଯିବା। ତ ଏତ୍କି ସମୟରେ ଆମେ ମାନେ ଏଇ ବିଷୟକେ ଜାଗ୍ରତ ହଉଁ, ଏଇ ବିଷୟରେ ସଚେତନ ହଉଁ, ଏଇ ବିଷୟରେ ଆମେ ସଜାଗ ହଉଁ, କାହିଁକି ନା ସମୟ ଅତି ଅଳ୍ପ ଆଏ। ଏଥିଲାଗି ଯେତେ ବି ଯେନ୍ ବିଷୟକେ ଅଛେ, ପ୍ରିୟ ଭାଇ ଭଉଣୀ ମାନେ, ଆଉ ଯଦି ପଢବାରକେ ଅଛେ, ଯୋନାର 2 ଅଧ୍ୟାୟ ପୁରା, 3 ଅଧ୍ୟାୟ ପୁରା, 4 ଅଧ୍ୟାୟ ପୁରା ନିଶ୍ଚୟ ପଢବେ। ଆଉ ଏ ବିଷୟରେ ନିଶ୍ଚୟ ଈଶ୍ୱରଙ୍କର ପବିତ୍ର ଆତ୍ମା ତୁମମାନଙ୍କୁ ସାହାଯ୍ୟ କରବା, ଆଉ ସଚେତନ ହେବ, ଆଉ ଈଶ୍ୱରଙ୍କର ରାଜ ଲାଗି ରେଡି ହେବ। କାହିଁକି ନା ଆମ ସମସ୍ତଙ୍କୁ ଏଇ ଜଗତରେ ରହିବାର ନାଇଁ ନ, ଈଶ୍ୱରଙ୍କୁ ଭଲ ପାଉଛୁଁ, ଆମେ ଈଶ୍ୱରଙ୍କର ସହିତ ରହିବାର ଅଛି। ସେଥିଲାଗି ଇ ସୁନ୍ଦର ସୁଯୋଗ ବାକ୍ୟ ମତେ ଈଶ୍ୱର ଦେଇଥିବାରୁ ମୁଁ ଈଶ୍ୱରଙ୍କୁ ଧନ୍ୟବାଦ ଦଉଛି। ପ୍ରିୟ ଭାଇ ଭଉଣୀ ମାନେ, ସମସ୍ତଙ୍କ ଲାଗି ଛୋଟେ ପ୍ରାର୍ଥନା ଗୁଟେ କର୍ମା। ଦୟାର ସାଗର ପବିତ୍ର ପିତା, ମୃତ୍ୟୁଞ୍ଜୟ ଈଶ୍ୱର, ଅବ୍ରାହମ, ଇସାକ, ଯାକୁବର ପରମେଶ୍ୱର ପିତା, ଧନ୍ୟବାଦ ଦଉଛୁ ଏ ସମୟ ପାଇଁ, ସୁଯୋଗ ପାଇଁ। କାହିଁକି ନା ଯେନ୍ ନୋହାର ବିଷୟରେ, ନିନିମର ନଗର ବିଷୟରେ, ଆଉ ନଗରବାସୀ ମାନଙ୍କର ବିଷୟରେ ଯେନ୍ ବିଷୟକେ ଚଉଣକୁ ବାସ୍ତବରେ ଏଇ ଦୁନିଆ ଶେଷ ହେବାର ବିଷୟକେ ଆମେ ଅନୁମାନ କରୁଛୁଁ ପିତା। ଏଥିଲାଗି ଅବଶେଷ ଯେତେ ବି ଆମେ ଏଛେନ୍ ଇସ୍ରାଏଲ ସହିତ ସଂଯୁକ୍ତ ହେଇଛୁ, ଇସ୍ରାଏଲ ବଂଶ ସହିତ ଆମକୁ ଅବ୍ରାହମ, ଇସାକ, ଯାକୁବର ବଂଶ ସହିତ ଜୁଡ଼ିତ କରବା ଲାଗି ଚାହୁଁ ତ ବିଶ୍ୱାସ ମାଧ୍ୟମରେ ଆମେ ସମସ୍ତେ ଯେତେ ଶ୍ରୋତା ମାନେ ଅଛନ୍, ଯେତେ ଶୁଣୁଛନ୍, ଯେତେ ବି ଜାଗ୍ରତ ହେଇଛନ୍ ଏମାନଙ୍କର ମଧ୍ୟରେ, ଆଉ ସେମାନଙ୍କ ପବିତ୍ର ଆତ୍ମା ସେମାନଙ୍କର ହୃଦୟରେ ଜାଲି ଦିଅ ପିତା, ଆଉ ସେମାନେ ଧାର୍ମିକତା ପାଉତ୍, ଆଉ ସବୁ ସତ୍ୟତା ବିଶ୍ୱାସରେ ଭରସାରେ ଜାଗ୍ରତ ହଉତ୍। କାହିଁକି ନା ପିତା ତୁମର ଦ୍ୱିତୀୟ ଆଗମନ ନିକଟ ଅଛେ। ଏଥିଲାଗି ଇ ବିଷୟକେ ଯେନ୍ ଭାଇମାନେ ପଢୁଛନ୍ ସେମାନଙ୍କର ହୃଦୟକେ ଖୁଲି ଦିଅ, କଠୋର ମନକେ ମାଂସମୟ କରିଦିଅ ପିତା, ଆଉ ସେମାନଙ୍କର ହୃଦୟକେ ନମ୍ର କରିଦିଅ, ତାଙ୍କର ସୋଚ ବିଚାର ଭାବନାକେ ପ୍ରେମରେ ପରିପୂର୍ଣ୍ଣ କରିଦିଅ। ଆଉ ସେଇ ପ୍ରେମ ଲାଗି ତ ଆମକୁ ତୁମେ ବାଛିଛ ପିତା, ଆଉ ସେ ପ୍ରେମ ବାସ୍ତବରେ ଆମର ଠାରେ ପ୍ରକାଶ କରୁଛେ, ଏଥିଲାଗି ତୁମକୁ ଧନ୍ୟବାଦ ଦଉଛୁଁ। ଆସ ପ୍ରଭୁ, ଯେନ୍ ଜୁମ୍ ମାଧ୍ୟମରେ ଯେତେ ଭାଇ ଭଉଣୀ ମାନେ ଶୁନବେ, ଯେତେ ଭାଇ ମାନେ ଏଇ ପାଠକେ ଦେଖବେ, ଆଉ ଯେନ୍ ଭାଇ ମାଧ୍ୟମରେ ମୁଇଁ ଏଇ ଜୁମ୍‌ରେ ଅଂଶଗ୍ରହଣ କରିକରି ତୁମର ଏଇ ଜୀବିତ ବାକ୍ୟକେ ପ୍ରଚାର କରିଛେ, ଏଥିଲାଗି ବି ମତେ ତୁମେ ସାହାଯ୍ୟ କର। ଆଉ ଯେନ୍ ମାନେ ଅଂଶଗ୍ରହଣ କରବେ, ଯେନ୍ ମାନେ ଶୁନବେ, ଏମାନଙ୍କର ହୃଦୟକେ ତୁମେ ତାଙ୍କର ମାନେ ପ୍ରାନ୍ତର ସେଇ ହୃଦୟକେ ଉଦ୍ୟାନ କରିଦିଅ ପିତା, ତୁମର ଉପସ୍ଥିତି ତାଙ୍କର ହୃଦୟରେ ରହୁ, ଆଉ ସେମାନଙ୍କୁ ଆଶୀର୍ବାଦ କର। ମାଗବା ଲାଗି ତ ବହୁତ ଅଛେ ପ୍ରଭୁ, ସମୟ କମ ଅଛେ, ଯେନ୍ଟା ନାଇଁ ମାଗି ପାରି ସେଟା ବି ପୂରଣ କର। ଏଇ ଛୋଟ ପ୍ରାର୍ଥନାକେ ପ୍ରିୟ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ମଧୁର ନାତି ମାଗୁଅଛୁ ପିତା, ଶୁନିକି ସ୍ୱର୍ଗରାଜ୍ୟରେ ଗ୍ରହଣ କର। ଆମେନ୍।